Welcome to Shri Ganesh mobile premium. ଆପଣମାନକେ ପ୍ରିମିୟମରେ ପ୍ରିମିୟମ ହ୍ୟାଣ୍ଡସେଟ୍ ଛାଡ଼ିକିରି ଆପଣକେ ବହୁତ ସାରା ଆସେସରିଜ୍ ଅଛେ, ଯେନ୍ଟାକି ଆପଣ ଦେଖିଲେ ଖୁସି ହେଇଯିବେ। ଆମର୍ ପାଖେ ଗୁଟେ ଏବେ ରିସେଣ୍ଟଲି ଆଡ଼୍ କରିଛୁଁ ଇ ସବୁ ପ୍ରଡ଼କ୍ଟ। ଦେଖୁନ୍ ଆପଣ, ଏଇଟା ସେଲକୋର ବ୍ରାଣ୍ଡର ରହେବା, ଯେନ୍ଟାକି ଏସି ବି ଇତାର ଆସିଯିବା, ପ୍ଲସ୍ ଇତାର ଗ୍ରାଇଣ୍ଡର ମାନେ ଦେଖୁନ୍, 2 ଇୟର୍ସ ୱାରେଣ୍ଟି ଅଛେ, ପ୍ଲସ୍ 5 ଇୟର୍ସ ଏକଦମ କମ୍ ପ୍ରାଇସ୍‌ରେ ଅଛେ, ହେଲେ ବି 2 ବର୍ଷ ୱାରେଣ୍ଟି ଅଛେ। ୱାରେଣ୍ଟି କ୍ଲେମ୍ ଆମର ଏଠାନେ ପାଇଯିବେ, ୟା ଫିର୍ ଆପଣ ସର୍ଭିସ ସେଣ୍ଟର ବି ନିୟରେଷ୍ଟ ଅଛେ, ସେଠାନେ ବି ପାଇଯିବେ। ପ୍ଲସ୍ ଆପଣମାନେ ଯଦି ଚାହୁଁଛନ୍ ଆମର ଏଠାନେ ସର୍ଭିସ ପାଇବାର୍ ଲାଗି ବୋଇଲେ ବି ଆସୁନ୍, ଆମର ଏଠାନେ ଦେଇଦେଲେ ଆମେ ସର୍ଭିସ କମ୍ପ୍ଲେନ୍ କରିକିରି ଆପଣଙ୍କର ଘରକେ ପିଲା ପଠେଇଦେମୁ, ଯେନ୍ଟାକି ସର୍ଭିସ ବି ହେଇଯିବା। ସେଟା ତ ଛାଡ଼ୁନ୍, ଯେନ୍ଟା ବି ଅଛେ, ଇଥିରେ ଜିରୋ କମ୍ପ୍ଲେନ୍ ଅଛେ, କମ୍ପ୍ଲେନ୍ ଏକା ନାଇନ ଇତାର ସବୁ ପ୍ରଡ଼କ୍ଟରେ। ଆଉ ପ୍ରଡ଼କ୍ଟ କାଣା କାଣା ଆସୁଛେ ଆଉ କେନ୍ତା ଡିଜାଇନର ଆସୁଛେ, ଆପଣକେ ଓଭରଲୁକ୍ ଟିକେ ମୁଇଁ ଦେଖେଇ ଦଉଛେଁ, ଯେନ୍ଟାକି ଆପଣମାନେ ଦେଖୁନ୍, ଫ୍ୟାନ୍ ଏନ୍ତା ଅଛେ, ଇଟା ଷ୍ଟାଣ୍ଡ ଫ୍ୟାନ୍, ଇଟା ହାଇଟ୍ ବି କରିହେବା, ପ୍ଲସ୍ ଇଟା ଲୋଅର ଏତ୍କି କରିହେବା। ଇଟା ଯେନ୍ତା ହାଇଟ୍ କରି ହେଇଛେ, ଇଟା ଆହୁରି ବି ଲୋ କରିହେବା, ଇତାର ଏତ୍କି, ଯେନ୍ଟାକି ଆପଣକେ ପ୍ରିମିୟମ ଲାଗ୍ବା ଫ୍ୟାନ୍। ଆଉ ଇତାର ତାର ବକ୍ସ ତାର ଅଛେ, ଦେଖିଦଉନ୍ ଆପଣ ବକ୍ସ। ଆଉ ସେମ୍ ଗ୍ରାଇଣ୍ଡର ବି ଅଛେ, ଯେନ୍ଟାକି 5 years warranty on motor, motor ଉପରେ 5 ବରଷର ୱାରେଣ୍ଟି ରହେବା ଇ ଗ୍ରାଇଣ୍ଡରରେ, ଆଉ 2 ବରଷର ଟୋଟାଲ ୱାରେଣ୍ଟି ରହେବା, ବର୍ଷେ ନାଇଁ, 2 ବରଷ ରହେବା। ଫ୍ୟାନ୍‌ରେ ବି ଏନ୍ତା 2 ଇୟର୍ସ ତକ୍ ରହେବା ୱାରେଣ୍ଟି। ଏ ଦେଖୁନ୍, on product, 2 years on product ଲେଖା ହେଇଛେ ସବୁଥିରେ, କେନ୍ସିଟାର ଇଆଡ଼୍ ସିଆଡ଼୍ ନାଇଁ। ଆପଣ ଯଦି ହେଭି ମେଟାଲ, ହେଭି ଯେନ୍ଟାକି ଆପଣ ପ୍ରେସ୍ କରସନ୍ ମାର୍କେଟରେ ଆଇରନ୍, ଆପଣ କୁଇଲା ଆଇରନ୍ ଯେନ୍ତା ଓଜନ ଲାଗ୍ସି, ଇଟା ବି ହେନ୍ତା ଓଜନ ଅଛେ, ଆପଣ ଆସିକିରି ଦେଖିପାରବେ। ଯଦି ପ୍ରିମିୟମଟା ନେବାର୍ ଲାଗି ଚାହୁଁଛନ୍ ବୋଲେ ଇଟା ଆମର୍ ପାଖେ ଆଭେଲେବୁଲ୍ ଅଛେ। ପ୍ଲସ୍ ଆପଣ ଯଦି ଏନ୍ତା ନର୍ମାଲ ଯଦି ଆଇରନ୍ ଘରେ ଲାଇଟ୍ ୱେଟ୍ ୟୁଜ୍ କରବାର୍ ଲାଗି ଯଦି ନେବେ, ଇଟା ବି ଆମର୍ ପାଖେ ଆଭେଲେବୁଲ୍ ଅଛେ। ଆଉ ଏଠାନେ ଗୁଟେ ଏନ୍ତା ଟେକ୍ନୋଲୋଜି ଦେଇଛେ, ଆପଣଙ୍କର କପଡ଼ା ନାଇଁ ଜଲେ, ହେନ୍ତା ବି ଟେକ୍ନୋଲୋଜି ଦେଇଛେ। ଆଉ ଇତାର ଉପରେ ବି ଫୁଲ୍ଲି ୱାରେଣ୍ଟି 2 ଇୟର୍ସ ଅଛେ, ଯେତ୍କି ବି ପ୍ରଡ଼କ୍ଟ ଅଛେ 2 ଇୟର୍ସ ଅଛେ। ଆଉ ଗୁଟେ ବଢ଼ିଆ ଜିନିଷଟେ ଆପଣକେ ଦେଖଉଛେ ମୁଇଁ, ଇଟା ହଉଛେ ସାଉଣ୍ଡ ବାର, ଯେନ୍ଟାକି ସେଲକୋର ଫାର୍ଷ୍ଟ ଟାଇମ୍ ଲାଗି 180 ୱାଟ୍, 180 ୱାଟ୍ ଆଉଟପୁଟ୍ ଦେବା। ବୋଇଲେ ଭାବୁନ୍ କେନ୍ ଲେଭେଲର ସାଉଣ୍ଡ ହେବା ଯେ। ଇଟା ଉଫର ଦେଇଛେ ଆଉ ଇଟା ସାଉଣ୍ଡ ବାର ଦେଇଛେ। ଆପଣ ଟିଭିରେ, ସିଷ୍ଟମରେ ବି ଆଟାଚ୍ କରିପାରବେ ୟା ଫିର୍ ଅଦର କେନ୍ସିଥିରେ ବି ଆଟାଚ୍ କରିପାରବେ, ହେଲେ ସାଉଣ୍ଡ ଆପଣକେ ଜବରଦସ୍ତ ଦେବା ଇ ବ୍ରାଣ୍ଡର। ଖାଲି ଥରେ ନେଇକିରି ଦେଖୁନ୍, ଆମକେ ଭରସା କରିକି ଦେଖୁନ୍ ଯେ ବ୍ରାଣ୍ଡରେ କାଣା ଦମ୍ ଅଛେ ଯେ ଆପଣ ଜାନିପାରବେ। ଭିଜିଟ୍ କରୁନ୍ ଶ୍ରୀ ଗଣେଶ ମୋବାଇଲ ପ୍ରିମିୟମ।